ହାଏ ଫ୍ରେଣ୍ଡସ୍, ଆଜି ଆମେ ବନାମା ପିଆଜ୍ ଶାଗ୍ ଭଜା। ଏଟା ହଉଛେ ପିଆଜ୍ ଶାଗ୍। ପିଆଜ୍ ଶାଗ୍‌କେ ମୁଇଁ ପୁରା ଭଲ୍‌ସେ ବାଛିଦେଲି ଆଉ ଏବେ ପାଣିରେ ଧୋଇ ଦଉଛେଁ ଭଲ୍‌ସେ, ଦେଖିପାରୁଥିବେ। ଯାହା ଯାହାକେ ମୋର୍ ଭିଡ଼ିଓ ଭଲ୍ ଲାଗ୍‌ସି, ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଲାଇକ୍, ସେୟାର୍ ବି କରବେ ଟିକେ। ଦେଖ, ମୁଇଁ ପୁରା ଭଲ୍‌ସେ ଧୋଇଦେଲି ଆମର୍ ପିଆଜ୍ ଶାଗ୍‌କେ। ଏବେ ମୁଇଁ ପିଆଜ୍ ଶାଗ୍‌କେ କାଟି ଦଉଛେଁ, ଦେଖିପାରୁଥିବେ। କାହା କାହାକେ ପିଆଜ୍ ଶାଗ୍ ଭଲ୍ ଲାଗ୍‌ସି, ଟିକେ କମେଣ୍ଟ କରବ। ଦେଖ, ମୁଇଁ ପୁରା କାଟିଦେଲି। କେତେ ବଢ଼ିଆ ସେ ଏଟା କାଟିଦେଲି ଦେଖ। ଇଟା ପିଆଜ୍, ଛୋଟ୍ ଛୋଟ୍ ପିଆଜ୍ ଥିଲା ତ ସେଟାକେ ବି କାଟି ଦେଇଛେଁ ଏକ୍ସଟ୍ରା, ଆରୁ ଶାଗ୍‌କେ ଏକ୍ସଟ୍ରା। ଏବେ କଢ଼େଇରେ ତେଲ୍ ଦେଇଦେମା। ତେଲ୍ ଟିକେ ଗରମ୍ ହେଲା ପରେ ଆମେ ଜିରା ଦେମା ଆଉ ସେ ପିଆଜ୍, କାଟିଥିନା ପିଆଜ୍ ଆଉ ଶୁଖା ମରିଚ୍ ଟିକେ ଦେଇଦେମା ଆଉ ଭଲ୍‌ସେ ଭାଜିଦେମା। ଦେଖିପାରୁଥିବେ, ବହୁତ ହି ଇଜି। ଆପଣମାନେ ଏନ୍ତା କରି ବନେଇ କରି ଖାଇବେ, ବେଶୀ କିଛି କରବାକେ ନାଇଁ ପଡ଼େ। ଏବେ ଆମେ ଶାଗ୍‌କେ ଦେଇଦେମା ଆଉ ଭଲ୍‌ସେ ଟିକେ ମିକ୍ସ କରିଦେମା। ଏବେ ଆମେ ଇନେ ସ୍ୱାଦ୍ ଅନୁସାରେ ନୁନ୍ ଟିକେ ପକେଇଦେମା ଆଉ ଭଲ୍‌ସେ ମିକ୍ସ କରିଦେମା। ବେଶୀ କିଛି ଆର୍ କରବାର୍ ନାଇଁ ନାନେ ଏବେ। ଏବେ ଢାବି କରି ଟିକେ ଟିକେ ଘାଣ୍ଟି ଦଉଥିମା। ଏବେ ଢାବି ଦେମା ଆଉ 1 ମିନିଟ୍, 2 ମିନିଟ୍ ଛାଡ଼ି ଘାଣ୍ଟି ଘାଣ୍ଟି ଦେମା। ଦେଖିପାରୁଥିବେ। ଏବେ ଆଉ ଥରେ ଢାବି ଦେମା। ଦେଖ, ଆମର୍ ଶାଗ୍‌ଟା ପୁରା ହେଇଗଲାନେ। ଏବେ ଆମେ ଇନେ ଅମୁଲ ପାଉଡର୍ ଦେମା। ଶାଗ୍‌କେ ଟିକେ ସାଇଡ଼୍ ସାଇଡ଼୍ କରିଦେମା ଆଉ ସେନେ ପାଣି ଟିକେ ଦେଇଦେମା ଏକ୍ସଟ୍ରା। ଆଉ କେତେ ପାଣି ଗରମ୍ କରି କରି ଆମେ ଅମୁଲ ଗୁଲି କରିଦେମା, ତ ହେଥିଲାଗି ହେନ୍ତା କରିଦେଲେ ବହୁତ ଇଜି। ଆପଣମାନେ ବି ଏନ୍ତା କରି ଏକା ଅମୁଲ ପାଉଡର୍ ଦେବେ। ଆରୁ ଅଲଗା ଏକ୍ସଟ୍ରା ପାଣି କେତେ ଗରମ୍ କରୁଥିବେ, ସେନେ ଅମୁଲ ପାଣି ଦଉଥିବେ। ଏନ୍ତା କରିଦେବ ବୋଲେ ବହୁତ ଇଜି। ଦେଖ, ଆମର୍ ଶାଗ୍‌ଟା ପୁରା ହେଇଗଲା। ଦେଖ, ରେଡ଼ି ହେଇଗଲା ଆମର୍।